Hello everyone, welcome to my YouTube channel Sambalpuri Train Information. ଆଜିର ଭିଡିଓ ଦେଖମା, ପୁରୁଣା କଟକରୁ ଭୁବନେଶ୍ୱରକେ ସବୁଦିନ ଟ୍ରେନରେ ସିଧାସଳଖ ଯାଇ ପାରବେ। ବୋଲେ କେତେବେଲେ ପୁରୁଣା କଟକରୁ ଛାଡୁଛେ ଆର୍ କେତେବେଲେ ଭୁବନେଶ୍ୱର ଆଡୁ ଫେର୍ ପୁରୁଣା କଟକ ଆସି ପାରବେ, ଚାଲୁନ୍ ଦେଖମା ଟାଇମ ଟେବୁଲ। ପହଲା କଥା ହଉଛେ, ଆମର ଯେନ୍ ବଲାଙ୍ଗୀରରୁ ଭୁବନେଶ୍ୱର ଯେନ୍ ଟ୍ରେନ ଚାଲୁଥିଲା ଇଣ୍ଟରସିଟି ଏକ୍ସପ୍ରେସ, ସେଟା ପହଲା ସୋନପୁରରୁ ଏକ୍ସଟେଣ୍ଡ ହେଲା, ସୋନପୁରରୁ ପୁରୁଣା କଟକକେ ଏକ୍ସଟେଣ୍ଡ ହେଇଛେ। ବର୍ତ୍ତମାନ ବୌଦ୍ଧରେ ପୁରୁଣା କଟକ 20 ତାରିଖ ଉଦ୍ଘାଟନ ହେଇଛେ ଷ୍ଟେସନ, ବୋଲେ ହେଥିର୍ ଲାଗି ପୁରୁଣା କଟକକେ ଏକ୍ସଟେଣ୍ଡ କରାହେଇଛେ। ଆମର ବଲାଙ୍ଗୀର ଭୁବନେଶ୍ୱର ଇଣ୍ଟରସିଟି ଏକ୍ସପ୍ରେସ ପୁରୁଣା କଟକକେ ଏକ୍ସଟେଣ୍ଡ କରାହେଇଛେ। ବୋଲେ ସେଟା କେନ୍ କେନ୍ ଆଡୁ ଯିବା, ପହଲା ମୁଇଁ ରେଲୱେ ମ୍ୟାପରେ ଦେଖେଇ ଦେଉଛେଁ, ତାର ପଛେ ଦେଖମା ଆମେ ଟାଇମ ଟେବୁଲ। ପହଲା ବୋଧ ହୁଏ ପୁରୁଣା କଟକ ଇନ ରହିଲା। ପୁରୁଣା କଟକ ଆମର ଯେନ୍ ଖୋର୍ଦ୍ଧା ବଲାଙ୍ଗୀର ରେଲୱେ ଲାଇନ ହଉଛେ, ଯଦି ଆମର ଯେନ୍ କମ୍ପ୍ଲିଟ ହେଇଯିବା ବେଲେ ପୁରୁଣା କଟକ ଆଡୁ ଇବାଟୁ ଯାଇ ପାରବେ। ଦେଖିପାରୁଥିବେ ଦଶପଲ୍ଲା ଇଆଡୁ ଯେନ୍ ଲାଲ ହେଇଛେ ଏଇଟା, ଏଇଟା କାମ ଚାଲିଛେ, ଟନେଲ କାମ। 2026 ଡିସେମ୍ବର ସୁଦ୍ଧା ତକ୍ ପୁରା କମ୍ପ୍ଲିଟ ହେଇଯିବା ବୋଲୁଛନ୍। ତ ଦଶପଲ୍ଲା ଆଡୁ ଇଆଡୁ ଆମର ଖୋର୍ଦ୍ଧା ରୋଡ, ଖୋର୍ଦ୍ଧା ରୋଡ ଇନ ଅଛି ଭୁବନେଶ୍ୱର। ଦେଖିପାରୁଥିବେ ଖୋର୍ଦ୍ଧା ରୋଡ ଭୁବନେଶ୍ୱର, ଆର୍ ଖୋର୍ଦ୍ଧା ରୋଡ ଇଆଡ଼କେ ଆଇଲେ ପୁରୀ ସିଧାସଳଖ ଆସି ପାରବେ, ଯଦି କମ୍ପ୍ଲିଟ ହେଇଯିବା ବେଲେ। ବୋଲେ ବର୍ତ୍ତମାନ କମ୍ପ୍ଲିଟ ନାଇଁ ହେବା ଦେଲି, ବୋଲେ ପୁରୁଣା କଟକରୁ ଯେନ୍ ଆମର ଯେନ୍ ଟ୍ରେନ ଚଲବା, ଇଣ୍ଟରସିଟି ଏକ୍ସପ୍ରେସ, କେନ୍କେ ଆଡୁ ଆସବା ସାର୍? ଦେଖୁନ୍, ପୁରୁଣା କଟକ ବୀର ନରସିଂହପୁର, ବୌଦ୍ଧ, ଦାରମୁଣ୍ଡା, ପୁରୁଣାପାନି, ସୋନପୁର, ସୋନପୁର ନରସିଂହଗଡ଼, ନରସିଂହଗଡ଼ ଇନ ଅଛି ଝାରତରଭା, ଝାରତରଭାନ ବିଛିପାଲି, ବିଛିପାଲି ବଲାଙ୍ଗୀର। ଇନ ଗୋଟେ ପୁରୁଣାପାନି ଷ୍ଟେସନ ଅଛି, ଝାରମୁଣ୍ଡା ଷ୍ଟେସନ ଅଛି, ହେଲା। ତାର ବଲାଙ୍ଗୀରରୁ ଇନ ଆମର ଟ୍ରେନ ମୋଡ ଚେଞ୍ଜ କରା ପଡବା। ଇଆଡୁ ଆସବା ଏନ୍ତା କରି, ଆର୍ ଇଆଡ଼କେ ଯଦି ଯିବା ବେଲେ ତ ମୋଡ ଚେଞ୍ଜ କରା ନାଇଁ ପଡେ, କିନ୍ତୁ ଇଆଡ଼କେ ଯିବା ବେଲେ ମୋଡ ଚେଞ୍ଜ କରି ଇଆଡ଼କେ ଯିବା ବେଲେ ଦେଖିପାରୁଥିବେ ବଲାଙ୍ଗୀର ଜଙ୍କସନରେ ମୋଡ ଚେଞ୍ଜ କରବା, ସିଧା ଆବା ଆମ ଡୁଙ୍ଗରିପାଲି, ବରପାଲି ବାଟେ କରି ସିଧା ଆବା ବରଗଡ଼, ବରଗଡ଼ନୁ ସମ୍ବଲପୁର, ସମ୍ବଲପୁର ଜଙ୍କସନରୁ ଇଆଡ଼କେ ଆବା, ଏନ ମୋଡ ଚେଞ୍ଜ କରା ନାଇଁ ପଡେ, ସିଧା ଇଆଡ଼କେ ଆବା। ବୋଲେ ଇନ ଯେନ୍ ଆଉ ଗୁଟେ ଅଛି ଦେଖିପାରୁଥିବେ, ଯୁଯୋମୁରା, ଇଆଡ଼ୁ ରେଢ଼ାଖୋଲ ଆସବା। ରେଢ଼ାଖୋଲ ଯେନ୍ ଅଛି, ରେଢ଼ାଖୋଲ ଇବାଟୁ ବୌଦ୍ଧକେ ପାସ୍ ପଡବା। କିନ୍ତୁ ଇଆଡ଼ୁ ରେଲ୍ ଲାଇନ୍ ନାଇନ, ହାଡୁ କେନ୍ଦ୍ରୀରେ ଆସୁଛେ, ଆମର ବଲାଙ୍ଗୀର, ବରଗଡ଼, ସମ୍ବଲପୁର ଆଡୁ କେନ୍ଦ୍ରୀରେ ଆସୁଛେ ରେଢ଼ାଖୋଲକେ। ରେଢ଼ାଖୋଲନୁ ଖାନପା, ବଇଣ୍ଡା ବାଟୁ, ଝାରପଡ଼ା ବାଟୁ, କେରେଜେଙ୍ଗା ବାଟୁ ସିଧା ଅନୁଗୁଳ, ତାଳଚେର, ଇନୁ ସିଧା ପଲେଇ ଆସବା। ତାଳଚେର ଇଆଡ଼େ ଅଛି, ଭିତରେ ଅଛି ତାଳଚେର, କିନ୍ତୁ ତାଳଚେର ରୋଡନୁ ଇଆଡ଼େ କାଟିକି ସିଧା ପଲେଇ ଆସବା। ସର୍ଟକଟରେ ମୁଇଁ ଦେଖଉଛେଁ, ହେଲା। ଫୁଲ ଡିଟେଲ୍ସ ମାନେ ମିଲବ, ମୁଇଁ ଇଟା ଏକ୍ସଟ୍ରା ଭିଡିଓ ବନା ଆସବା ପୁରା। ଢେଙ୍କାନାଳରୁ ସିଧା ପଲେଇ ଆସବା ରାଜାଆଠଗଡ଼ ଜଙ୍କସନ। ଇନ ଇଟା ଦେଖାବାର୍ ଲାଗି ମୁଇଁ ମ୍ୟାପକେ ଦେଖାଲି। ଦେଖିପାରୁଥିବେ ରାଜାଆଠଗଡ଼ ଯେନ୍ ଅଛି, ରାଜାଆଠଗଡ଼ ଜଙ୍କସନରୁ ଇ ସିଧା ଯେନ୍ ଯିବେ ବୋଲେ ସିଧା ଆସବେ କପିଳାସ ରୋଡ ଜଙ୍କସନ, ନିର୍ଗୁଣ୍ଡି ଜଙ୍କସନ। ଇଆଡ଼େ କରି ଇଆଡ଼କେ ଆସବେ ବୋଲେ କଟକ ଆସିପାରବେ। ଯେନ୍ ଟ୍ରେନ ବି ଆମର ଦୂରପୁର ଯେନ୍ ଆସୁଛେ କି ତପସ୍ୱିନୀ ଆସୁଛେ, ରାଜାଆଠଗଡ଼ରୁ ଇଆଡ଼କେ ନାଇଁ ଆସେ। ଆମର ଯେନ୍ ସିଧା ଯିବା, ସିଧା ଯାଇକରି କଟକ ଆଡ଼ୁ କରି କେନ୍ଦ୍ରି କରି ଆସୁଛେ, ଫେର୍ ବାରଙ୍ଗକେ ଆସବା, ବାରଙ୍ଗନୁ ଭୁବନେଶ୍ୱରକେ ଆସବା, ହେଲା। କିନ୍ତୁ ଆମେ ଯେନ୍ ଯିବା ଇଣ୍ଟରସିଟି ଏକ୍ସପ୍ରେସ ରାଜାଆଠଗଡ଼ନୁ ସେ ଇଆଡ଼େ କାଟିଦେବା, ଇଆଡ଼େ କାଟିଦେବା ରାଧାକିଶୋରପୁର, ରାଧାକିଶୋରପୁରନୁ ସିଧା ନରାଜ ମଠପୁର, ଦେଖିପାରୁଥିବେ ସର୍ପେଶ୍ୱର ନରାଜ ମଠପୁର ଅଛି, ନରାଜ ମଠପୁରରୁ ସିଧା ବାରଙ୍ଗ ଜଙ୍କସନ, ହେଲା। ଇଆଡ଼ୁ କେନ୍ଦ୍ରି ନି ଆସବା, ଇଆଡ଼ୁ କେନ୍ଦ୍ରି ନି ଆସବା, ଏଟା ଇଆଡ଼େ ବି ପଲେଇ ଆସୁଛେ, ଇଆଡ଼େ ବି ପଲେଇ ଆସୁଛେ। ଇନୁ ଭୁବନେଶ୍ୱର ନ୍ୟୁ ମଞ୍ଜେଶ୍ୱର ଭୁବନେଶ୍ୱର ଆସବା, ଇନ ଅଛି ଭୁବନେଶ୍ୱର ଷ୍ଟେସନ, ହେଲା। ଭୁବନେଶ୍ୱର ଖୋର୍ଦ୍ଧା ରୋଡ ଜଙ୍କସନ, ଖୋର୍ଦ୍ଧା ରୋଡ ଜଙ୍କସନ ଇଆଡ଼କେ ଯିବେ ପୁରୀ। ଏନ୍ତା କିଛି ଅଛି ଆମର ରେଲୱେ ମ୍ୟାପ୍ ଦେଖିପାରିଲି। ଚାଲୁନ୍ ଦେଖମା ଆମେ ପୁରୁଣା କଟକରୁ କେତେବେଲେ ବାହାରୁଛେ ଟ୍ରେନ ଆର୍ ଭୁବନେଶ୍ୱରରୁ କେତେବେଲେ ବାହାରୁଛେ ଟ୍ରେନ, ଫୁଲ ଡିଟେଲ୍ସ ଚାଲୁନ୍ ଦେଖମା। ଚାଲୁନ୍ ଦେଖମା ବାହାରି ଯିମି ଟ୍ରେନରେ। ବାହାରି ଯିମି ଟ୍ରେନରେ ପହଲା ମାରିଦେମା ଇନୁ ପୁରୁଣା କଟକ। ପୁରୁଣା କଟକ ରେଲୱେ ଷ୍ଟେସନ କୋଡ ମୁଇଁ କହିଥିଲି ଆଗରୁ, PUKK, ହେଲା। ବହୁତ ଲୋକ PTK ଲେଖୁଛନ୍, ତାର ରେଲୱେ ଷ୍ଟେସନ କୋଡ ହଉଛେ PUKK। ବୋଲେ ଆମେ ଭୁବନେଶ୍ୱର ମାରିଦେମା। ଭୁବନେଶ୍ୱର କୋଡ ହଉଛେ BBS, BBSR ନାଇଁ, BBS। BBS ମାରିଦେଲା ବେଲେ ଦେଖ ଯେ ଭୁବନେଶ୍ୱର ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ। ଆରେ ପୁରୁଣା କଟକରୁ ଡାଇରେକ୍ଟ ଭୁବନେଶ୍ୱରକେ ଡେଲି, ଡେଲି ଟ୍ରେନଟା ଆମର ଯାଇ ପାରବେ, ପୁରୁଣା କଟକରୁ ସିଧାସଳଖ ଭୁବନେଶ୍ୱରକେ ଯାଇ ପାରବେ। କେତେ ଟଙ୍କା ଲାଗୁଛେ? ସ୍ଲିପର ତ ନାଇଁ ନ, ଇଟା ଆମର 2S ଅଛି। 2S ଦେଖିଦେମା ବୋଲେ ସେଟା ପୁରୁଣା କଟକରୁ 195 ଟଙ୍କାରେ ଯାଇ ପାରବେ। ଇଟା ରିଜର୍ଭେସନ, 2S ଟା ରିଜର୍ଭେସନ, ଗୁଟେ ସିଟ୍ ଦେବା, ତୁମର ଲାଗି ଗୁଟେ ଏକ୍ସଟ୍ରା ସିଟ୍ ଦେବା, ସେ ସିଟ୍‌ରେ ବସିକରି ଯାଇ ପାରବେ। 195 ଟଙ୍କାରେ, ମାତ୍ର 195 ଟଙ୍କାରେ ପୁରୁଣା କଟକରୁ ଭୁବନେଶ୍ୱର ତକ୍ ଯାଇ ପାରବେ ଟ୍ରେନରେ। ହେଲା, ବୋଲେ ତାର ଆଗରୁ ମୁଇଁ କହବାର୍ ଚାହୁଁଛେଁ, ବୌଦ୍ଧରୁ ଗୁଟେ ଭୁବନେଶ୍ୱର ଆଉ ଗୁଟେ ନୂଆ ଏକ୍ସପ୍ରେସ ଚଲୁଛେ, ସେଟା ଦେଖମା ପହଲା। ବୌଦ୍ଧରୁ ଭୁବନେଶ୍ୱର କେନ୍ ମାର୍ଗରେ? ଇଟା ଆମର ଇଣ୍ଟରସିଟି ଏକ୍ସପ୍ରେସ ଆର୍ ରଥଯାତ୍ରା ସ୍ପେଶାଲ ଦୁଇଟା ବଦଲି। କିନ୍ତୁ ଭୁବନେଶ୍ୱର ନ୍ୟୁ ଗୁଟେ ଷ୍ଟେସନ ଅଛି, BBSN। Bhubaneswar ନ୍ୟୁ ଗୁଟେ ଷ୍ଟେସନ ଅଛି, ଦେଖି ପାରୁଥିବେ। ଏ ଭୁବନେଶ୍ୱର ନ୍ୟୁ ଏକ୍ସପ୍ରେସ ଅଛି, ଏଟା ସୋମବାରକେ ସୋମବାର ବୌଦ୍ଧରୁ ଅଛି, ଏଟା ପୁରୁଣା କଟକ ନାଇନ, ଏଟା ବୌଦ୍ଧରୁ ଭୁବନେଶ୍ୱରକେ ଏଟା ଯାଉଛେ ଏ ଟ୍ରେନଟା। ଏଟା ସୋମବାରକେ ସୋମବାର ଯାଉଛେ ଭୁବନେଶ୍ୱର ନ୍ୟୁ ଏକ୍ସପ୍ରେସ। ଏଟା ଆମର ଉଦ୍ଘାଟନ ହେଲା, ସେତେ ଦିନୁ ଏଟା ଚଲୁଛେ। ଏ ଟ୍ରେନ ରହିଗଲେ ଏଟା ସକାଲେ 7 ବଜେ ବାହାରୁଛେ, ଏଟା ବଲାଙ୍ଗୀର 9:30 ବାଟୁ ଆମର ଭୁବନେଶ୍ୱରକେ ସନ୍ଧ୍ୟା 6:15କେ ପହଞ୍ଚି ପାରବେ। ଏ ଟ୍ରେନ କଟକ ନାଇଁ ଯିବା, ଏଟା ବିଲ ଢେଙ୍କାନାଳ ନରାଜ ମଠପୁର, ମୁଇଁ ଯେନ୍ ଦେଖାଲି ରାଜ ଆଠଗଡ଼, ନରାଜ ମଠପୁର ଦେଇକରି ଭୁବନେଶ୍ୱର ନ୍ୟୁ ତକ୍ ଯାଉଛେ। ହେଲା, ବେଲେ ଆମେ ଦେଖମା ପୁରୁଣା କଟକରୁ ଭୁବନେଶ୍ୱରକେ ଇଣ୍ଟରସିଟି ଏକ୍ସପ୍ରେସ। ପହଲା ଆମେ ଦେଖମା PUKK, ପୁରୁଣା କଟକ ରେଲୱେ ଷ୍ଟେସନ କୋଡ୍, ଆର୍ ଭୁବନେଶ୍ୱର ରେଲୱେ ଷ୍ଟେସନ କୋଡ୍ ହଉଛେ BBS। ସୋର୍ କରିଦେବି ସର୍ଟକଟ, ଜଲଦି ଜଲଦି ହେବା, ଯେନ୍କି ଯିବାର ଅଛି, ଯଦି ସାର୍ଚ କରବାର ଅଛି ବୋଲେ। ଫାଇଣ୍ଡ ଟ୍ରେନ୍ ମାରିଦେବି ବୋଲେ, ଦେଖିବ ଏଇଟା ଡେଲି ଟ୍ରେନ୍। ତ ମୁଇଁ ତ ପଇସା କହିଲି 195 ଟଙ୍କାରେ 2S କାଟିବେ, 2S ରେ ଯାଇପାରବେ। ଆର୍ ଜେନେରାଲରେ ବି ଯିବେ ବୋଲେ ଜେନେରାଲରେ 180 ଟଙ୍କା, ମାତ୍ର 15 ଟଙ୍କାର ଇଆଡ଼୍ ସିଆଡ଼୍ ହଉଛେ। ବୋଲେ ଇ ଟ୍ରେନ୍ରେ ଯିବେ ବୋଲେ ପୁରୁଣା କଟକ ଯେତେବେଲେ ବାହାରୁଛେ ଦେଖୁନ୍, ପୁରୁଣା କଟକରୁ ବାହାରୁଛେ ଏଟା 11:25, ସକାଲେ ଏଟା 11:25 AM କେ ବାହାରୁଛେ। ଆଉ ଗୋଟେ ଲେଖା ହେଇଥିବ ବୋଧେ, "This train is divert between J and AWB"। କେନ୍ ଆଡୁ କାଣା ଏଟା ହେଇଛେ, ଏଟା ଆମର ଡାଇଭର୍ଟ କେନ୍ ଗୋଟେ ହେଇଛେ ଏଟା। ସାତ୍ ଛାଡୁନ୍, ପୁରୁଣା କଟକ ଯେନ୍ ବାହାରୁଛେ ସକାଲେ 11:25 କେ ସକାଲେ, ୟା ନରସିଂହପୁରକେ ପହଞ୍ଚୁଛେ 11:40, ବୌଦ୍ଧକେ ପହଞ୍ଚୁଛେ 11:55, ଛାଡୁଛେ ବୌଦ୍ଧରୁ 12 ବଜେ, ଝାରମୁଣ୍ଡା ପହଞ୍ଚୁଛେ 12:10, ଝାରମୁଣ୍ଡାର ଛାଡୁଛେ 12:12, ତାର 12:30 ପହଞ୍ଚୁଛେ ପୁରୁଣା ପାଣି, ପୁରୁଣା ପାଣି ଛାଡୁଛେ 12:32, ସୋନପୁରରେ ପହଞ୍ଚୁଛେ 12:55। ଦେଖ, ଲାଲ ଲାଲ ହେଇଛେ, ଲେଟ୍ ହେଇକରି ଏଟା ଲାଲ ହେଇଯାଉଛି। ତାର ଆକ୍ଚୁଆଲ ଟାଇମ ହଉଛେ 12:55, ହେଲା। ତାର 12:55 କେ ସୋନପୁର ପହଞ୍ଚିବା, 1 ବଜେ ଛାଡ଼ବା। ତାର ନରସିଂହଗଡ଼ରେ ପହଞ୍ଚିବା 1:13 କେ 1:15 ଛାଡ଼ବା। ଧାରତରଭା 1:28 କେ ପହଞ୍ଚିବା, 1:30 ଛାଡ଼ବା। ବିଛିପାଲି 1:41 କେ ପହଞ୍ଚିବା, 1:43 ଛାଡ଼ବା। ତାର ବଲାଙ୍ଗୀରକେ ପହଞ୍ଚିବା 2:25 କେ 2:45 ଛାଡ଼ବା। ଲଇସିଙ୍ଗାକେ 3 ବଜେ ପହଞ୍ଚିବା, 3:02 କେ ଛାଡ଼ବା। ଲଇସିଙ୍ଗା ପରେ ଡୁଙ୍ଗରିପାଲି ଷ୍ଟପେଜ ଏନ ବରପାଲି ଅଛି, 3:28 କେ ପହଞ୍ଚିବା, 3:30 ଛାଡ଼ବା। ତାର ବରଗଡ଼ ରୋଡକେ 3:45 କେ 3:47 କେ ଛାଡ଼ବା। ତାପରେ ହୀରାକୁଦ ଅଛି, ହୀରାକୁଦକେ ଆସବା 4:12 କେ ଆସବା, 4:14 ଛାଡ଼ବା। ତାର ସମ୍ବଲପୁର ଜଙ୍କସନ 4:30 କେ ଆସବା, 4:40 ଛାଡ଼ବା। ସମ୍ବଲପୁର ଜଙ୍କସନ ଦେଖ, ବର୍ତ୍ତମାନ ମୁଇଁ ଲାଇଭ ଦେଖଉଛେଁ, ପୁରା ଇ ଟ୍ରେନ୍ ସମ୍ବଲପୁର ଛାଡ଼ିକରି କେନ୍ ଯାଇଛେ, ମାନେଶ୍ୱରକେ ଆସଲାନ। ତାପରେ ଅଛେ ରେଢ଼ାଖୋଲ, ରେଢ଼ାଖୋଲକେ ଆସବା 5:40 କେ 5:42 ଛାଡ଼ବା। ବାମୁରକେ ଆସବା 6 ବଜି, 6:02 କେ ଛାଡ଼ବା ବାମୁରରୁ। 2 ମିନିଟ୍ ଲେଖା ଅଟକୁଛେ ଛୁଆ ଷ୍ଟେସନ ମାନକୁ। ତାର ବଣ୍ଡାକେ ଆସବା 6:26 କେ 6:28 କେ ଛାଡ଼ବା। ତାର ଅନୁଗୁଳକେ ଆସବା 7:08 କେ 7:10 ଛାଡ଼ବା। ଅନୁଗୁଳ ପରେ ତାଳଚେର ରୋଡକେ ଆସବା 7:18 କେ ତାଳଚେର ରୋଡ ଆସବା, 7:20 ଛାଡ଼ବା। ଦେଖେଇଦେଲି ତାଳଚେର କେନ୍ ଆଡ଼େ ଅଛେ, ତାଳଚେର ରୋଡ କେନ୍ ଆଡ଼େ ଅଛେ। ଦେଖେଇଦେଲି ମୁଇଁ ମ୍ୟାପ୍‌ରେ, ଯେମିତି ବୁଝି ପାରୁଥିବେ ଇହାଦେ। ହେଥିର୍ ଲାଗି ପୁରା ମେନ୍ ଜିନିଷ୍ ମ୍ୟାପ୍, ମ୍ୟାପ୍ ନାଇଁ ହେଲେ କିଛି ନାଇଁ ହୁଏ। ତାପରେ ମେରାମଣ୍ଡଳୀ ଆସବା 7:29 କେ 7:30 କେ ଛାଡ଼ବା। ତାପରେ ମେରାମଣ୍ଡଳୀ ପରେ ଢେଙ୍କାନାଳକେ ଆସବା 8:08 କେ 8:10 କେ ଛାଡ଼ବା। ଏଟା ବେଲବୁଡ଼ା ହେଇଗଲା। ତାପରେ ଢେଙ୍କାନାଳ ପରେ ଅଛେ ନରାଜ ମଠପୁର, ନରାଜ ମଠପୁରକେ 8:49 କେ ଆସବା, 8:50 କେ ଛାଡ଼ବା। ଢେଙ୍କାନାଳରୁ ସିଧା ସିଧା ଏନ୍ତା ଯେ ଅଛେ, ଏଟା ଏନ୍ତା କଟକ ଆଡୁ କେନ୍ଦୁଝର ଆସବେ, ଢେଙ୍କାନାଳରୁ ଏନ୍ତା କରି ପଲେଇ ଆସବେ ବୋଇଲେ ନରାଜ ମଠପୁର ଦେଇକରି ଆସବେ, ଏ କଟକ ଆଡୁ କେନ୍ଦୁଝର ନାଇଁ ପଡ଼େ। ମ୍ୟାପ୍ ଦେଖେଇଛେଁ, ଇହାଦେ ବର୍ତ୍ତମାନ ଦେଖେଇଛେଁ ଆଗରୁ। ନରାଜ ମଠପୁରକେ ଆସବା 8:49, 8:50 ଛାଡ଼ବା। ତାର ମଞ୍ଚେଶ୍ୱର ବି ଷ୍ଟପେଜ ଅଛେ, ମଞ୍ଚେଶ୍ୱରକେ ଆସବା 9:09 କେ ଆସବା, 9:10 କେ ଛାଡ଼ବା। ମଞ୍ଚେଶ୍ୱର ପରେ ବାଣୀବିହାର ଅଛେ, ନରାଜ ମଠପୁର ପରେ ବାରଙ୍ଗ ଜଙ୍କସନ, ବାରଙ୍ଗ ଜଙ୍କସନରୁ ଗୁଟେ ଆଡ଼େ ଇଆଡ଼େ ଯାଇଛେ ଆମର ନରାଜ ମଠପୁର ଆଡ଼େ, ଗୁଟେ ଆଡ଼େ ଯାଇଛେ ଏଟା କଟକ ଆଡ଼କେ, ଆଡ଼େ ଭୁବନେଶ୍ୱର ଆଡ଼କେ ଯାଇଛେ। ହେଲା, ଆର୍ ଇନ ଅଛେ ଭୁବନେଶ୍ୱର ନ୍ୟୁ ଯେନ୍ ଷ୍ଟେସନ ଅଛେ, ଏ ଭୁବନେଶ୍ୱର ନ୍ୟୁକେ ଆମର ବୌଦ୍ଧରୁ ଭୁବନେଶ୍ୱର ନ୍ୟୁକେ ଏକ୍ସପ୍ରେସ, ନ୍ୟୁ ଏକ୍ସପ୍ରେସ ଚଲୁଛେ। ଇଟା ସେ ଭୁବନେଶ୍ୱର ନ୍ୟୁ ଷ୍ଟେସନ। ଭୁବନେଶ୍ୱର ନ୍ୟୁ, ପଟିଆ, ମଞ୍ଚେଶ୍ୱର ଏନ୍ତା ଷ୍ଟେସନ ମାନେ ଅଛେ ପାଖାପାଖି। ତାର ମଞ୍ଚେଶ୍ୱର ଯଦି ପହଞ୍ଚିଲା 9:09 କେ, ୟା 9:10 କେ ଛାଡ଼ବା, ଆର୍ ଭୁବନେଶ୍ୱରକେ ପହଞ୍ଚିବା ରାତି 9:45 କେ ପହଞ୍ଚିବା ଭୁବନେଶ୍ୱରକେ। ଆର୍ ଏଇଟା ଯେନ୍ 9:45 ଲେଖୁଛେ, ଲେଟ୍ ହେଇକରି 11 ବାଜସି, 11:30 ବାଜସି, ଯେନ୍ ଦିନ ଯେନ୍ତା ଲେଟ୍ ହେସି ଏଇଟା, ଏ ଟ୍ରେନଟା ଟିକେ, 9:45 କେବେ ନାଇଁ ଆସେ, 9:45ଟା 10, 10:30, ଏନ୍ତା 11 ବାଜି ଆସି ଦିନେ ଦିନେ। ତ ଏନ୍ତା କିଛି ଆଜିର ଭିଡିଓ ଜାନଲେ। ତାପରେ ରିଟର୍ନ ଯିବାର ଅଛେ ହେଲେ ଭୁବନେଶ୍ୱର ଆଡୁ, ଭୁବନେଶ୍ୱର ଆଡୁ ପୁରୁଣା କଟକ କେତେଟା ଯାଉଛେ ଦେଖୁନ୍। ଗାଡ଼ି ନମ୍ବର ଜାନି ପାରଲେ 12894, ପୁରୁଣା କଟକରୁ ଭୁବନେଶ୍ୱର ଆସଲା ବେଲଟା। ଆର୍ ଗଲା ବେଲଟା ଏନ୍ତା ଆମର ଚେଞ୍ଜ କରିଦେମା ବୋଲେ ଭୁବନେଶ୍ୱର ପୁରୁଣା କଟକ, ଭୁବନେଶ୍ୱର ପୁରୁଣା କଟକ ଯିବେ ବୋଲେ 12894, 12893, 94 ଥିଲା, 93 ହେଲା ଏଟା ଆମର ପୁରୁଣା କଟକ ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ ହେଲା। ବୋଲେ ଆମର ଭୁବନେଶ୍ୱର ଛାଡୁଛେ 6:35 ସକାଲୁ, AM ବୋଲେ ହଉଛେ ସକାଲେ ଏଟା, ରାତିର୍ 12ରୁ ବେଲାର 12 ତକ୍ ହଉଛେ AM, ଆର୍ ବେଲାର 12ରୁ ରାତିର୍ 12 ତକ୍ ହଉଛେ PM, ଜାନିଥିବେ ଏଟା। ବୋଲେ ଇ ଟ୍ରେନ୍ ଛାଡୁଛେ ସକାଲେ ଭୁବନେଶ୍ୱରରୁ 6:35କି, ଆର୍ ପହଞ୍ଚିବା ପୁରୁଣା କଟକେ ସନ୍ଧ୍ୟା 5 ବଜେ। ଏଟା ବି ସେ ସେମ୍ ପଇସା ଲାଗୁଛେ। କେତେ କେତେ ବାଜେ ଏଟା ଛାଡୁଛେ ଦେଖୁନ୍। ଭୁବନେଶ୍ୱରରୁ ଏଟା ସକାଲେ ବାହାରଲା 6:35କି, ଦେଖିବ 7 ବଜିଛେ ଏଟା ଲେଟ୍ କରି କରି। ମଞ୍ଚେଶ୍ୱର 6:44, ତାପରେ 6:46 ଛାଡ଼ବା। ନରୟଣ ମଣ୍ଡପକେ 7:02କେ ଆସଲା, 7:04 ଛାଡ଼ବା। ଢେଙ୍କାନାଳ 7:39କେ 7:41 ଛାଡ଼ବା। ତାପରେ ଢେଙ୍କାନାଳ ପରେ ଅଛି ମେରାମଣ୍ଡଳୀକେ ଆସବା 8:04କେ 8:15 ଛାଡ଼ବା। ତାଳଚେର ରୋଡ ଆସବା 8:31କେ 8:33 ଛାଡ଼ବା। ତାପରେ ଅନୁଗୁଳକେ ଆସବା 8:54କେ ଆସବା, 8:56 ଛାଡ଼ବା। ବଏଣ୍ଡାକେ ଆସବା 9:23କେ 9:25 ଛାଡ଼ବା। ବଏଣ୍ଡା ପରେ ବାମୁରକେ ଆସବା 9:48କେ 9:50 ଛାଡ଼ବା। ରେଢ଼ାଖୋଲକେ ଆସବା 9:58କେ 9:10କେ ଛାଡ଼ବା ଏଟା। ତାପରେ ରେଢ଼ାଖୋଲ ପରେ ସମ୍ବଲପୁର ଜଙ୍କସନ, ସମ୍ବଲପୁର ସିଟିର ଷ୍ଟପେଜ ଆଇନ। ସମ୍ବଲପୁର ଜଙ୍କସନ ଆସବା 11:05କେ ଆସବା, 11:15 ଛାଡ଼ବା। 11:28କେ ଆସବା, ହୀରାକୁଦକେ ଆସବା 11:28କେ 11:30 ଛାଡ଼ବା। ତାପରେ ଅଛେ ବରଗଡ଼ ରୋଡ, ବରଗଡ଼ ରୋଡକେ ଆସବା 12 ବଜେ ଆସବା ବରଗଡ଼ ରୋଡକେ, 12:02 ଛାଡ଼ବା। ବରପାଲିକେ ଆସବା 12:18କେ 12:20 ଛାଡ଼ବା। ଡଙ୍ଗରିପାଲି ଷ୍ଟପେଜ ନାଇନ। ଲସିଙ୍ଗାକେ ଆସବା 12:46କେ 12:48 ଛାଡ଼ବା। ତାପରେ ବଲାଙ୍ଗୀରକେ ଆସବା 1:25କେ ବଲାଙ୍ଗୀର ଆସବା, 1:45 ଛାଡ଼ବା। ବିଛୁପାଲିକେ ଆସବା, ଏଟା ବଲାଙ୍ଗୀର, ତାପରେ ବଲାଙ୍ଗୀର ଏଟା ହେଲା, ବଲାଙ୍ଗୀର କାଟଲା ଆଡ଼କେ ଆମର ସୋନପୁର ଆଡ଼କେ ବୋଲେ। ବଲାଙ୍ଗୀରରୁ ପରେ ବିଛୁପାଲି, ବିଛୁପାଲିକେ ଆସବା 2 ବଜେ ଆସବା, 2:02 ଛାଡ଼ବା। ଧାରତରଭା ଆସବା 2:15କେ 2:17 ଛାଡ଼ବା। ଧାରତରଭା ପରେ ନରସିଂହଗଡ଼କେ ଆସବା 2:30 ବଜେ, 2:32 ଛାଡ଼ବା। ସୋନପୁରକେ ଆସବା 2:45କେ 2:50 ଛାଡ଼ବା। ତାପରେ ସୋନପୁର ପରେ ପୁରୁଣାପାଣିକେ ଆସବା 3:03କେ 3:05 ଛାଡ଼ବା। ଧାରମୁଣ୍ଡାକେ ଆସବା 3:20କେ 3:22 ଛାଡ଼ବା। ବୌଦ୍ଧକେ ଆସବା 3:45କେ 3:50କେ ଛାଡ଼ବା। ବୌଦ୍ଧରୁ ବୀର ନରସିଂହପୁର, ଯେଟା ଚମ୍ପାପୁର ଆଗରୁ ଥିଲା, ଲୋକାଲ ନେମ୍ ଚମ୍ପାପୁର, ଏଟା ଚେଞ୍ଜ ହେଇଛେ। 4 ବଜେ ଆସବା, 4:03କେ ଚମ୍ପାପୁର ଆସବା ବେଲେ 4:05 ଛାଡ଼ବା। ପୁରୁଣା କଟକକେ ସନ୍ଧ୍ୟା 5 ବଜେ। ଦେଖ, ଆଜି ବତଉଛେ 6/9। ହେଲା, ବର୍ତ୍ତମାନ ଏଟା ବୀର ନରସିଂହପୁରକେ ଆଇଛେ, ଦେଖି ପାରୁଥିବେ। ବର୍ତ୍ତମାନ ଏ ଟ୍ରେନ୍ ଅଛେ ବୀର ନରସିଂହପୁର, ପୁରୁଣା କଟକକେ 15 କିଲୋମିଟର ବତଉଛେ। ତାର ଟାଇମିଂ ପୁରା ଆକ୍ଚୁଆଲ ଟାଇମିଂ ହଉଛେ 5 ବଜେ। ପୁରୁଣା କଟକକେ 5 ବଜେ ଏଟା ପହଞ୍ଚିବା କଥା, ଆଜି ପହଞ୍ଚିଛେ 6/9କେ ଏଟା ପହଞ୍ଚିବା। ଏନ୍ତା କିଛି ଆଜିର ଭିଡିଓ ଥିଲା। ତ ଦେଖି ପାରିଲେ ପୁରୁଣା କଟକରୁ ଭୁବନେଶ୍ୱରକେ ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ, ଆର୍ ଭୁବନେଶ୍ୱର ଆଡୁ ଯଦି ଆସିବେ ବେଲେ ସକାଲେ ବାହାରୁଛେ 6 ବଜେ, ଭୁବନେଶ୍ୱର ଆଡୁ ଆସିବେ ବେଲେ ପୁରୁଣା କଟକ ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ। ତ ଭିଡିଓ ଆଜିର କେନ୍ତା ଲାଗଲା ଯେ କମେଣ୍ଟ କରବେ। ଯଦି ଭିଡିଓ ଭଲ ଲାଗଲା ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.